Hello friends, good morning, welcome to my YouTube channel. ତ ଆପଣମାନକେ ବହୁତ ସାରା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ବହୁତ ଦିନ ପରେ ଏଟା ମୁଇଁ ଭିଡିଓଟା ଆପଣମାନକେ ଆନୁଛେଁ। ତ ଦେଖୁନ୍, ସକାଲ ହେଇଗଲାନ, ରାତି ବହୁତଟେ ବର୍ଷା ବର୍ଷିଥିଲା। ଆଉ ଆମର୍ ଛେଲ୍ ମାଇ ଦେଖୁନ୍, ଇ ଧଲା ବାଲା ମାଇଟା କିନି ଦୁଇଟା ଛେଲ୍ ପକେଇଛେ ଆଦେ, ଆପଣମାନେ ଏନେ ଦେଖି ପାରୁଥିବେ। ତାପରେ ଆଉ ଗୁଟେଟା ଏନେ ତିନଟା। ହେଦିନକା ଦେଖେଇଥିଲି ନା ଆପଣମାନକେ ଲେଖେ ଲାଗ୍ସି। ଇଟା ଦେଖୁନ୍, ଏଟା ଧୂପଟା ଇ ଭଏସ୍ ଓଭର୍ ଦେବାର୍ ବେଲେ ନନି କାନ୍ଦୁଛେ। ଟିକେ ଯଦି ନି ବନଲା ହେଲେ କାନ୍ଦଲାନ। ଆଉ ଦିନମାନ ତ ଶୁଏସି, ରାତି ବହୁତ ନ ହଇରାଣ କରସି। ତ ଏଟା ମୁଇଁ ଏନେ କାଣା କହୁଥିଲି, ଆଉ ତିନଟା ଛେଲ୍ ମାଇ ଏଟା ପକାଲା। ଏଟା ଏଖନ୍ ପାଞ୍ଚଟା ହେଇଗଲା। ଆଉ କେନ୍ତା କୁହୁରୁଛେ, ତାର୍ ଆୱାଜଟା ବି ଶୁନା ଯାଉଥିବା। ତାପରେ ଏନେ ମୁଇଁ ଶାଗ୍ ରାନ୍ଧଲି। ଏଟା ଦେଖୁନ୍, ଶାଗ୍‌ଟାକେ ଆଗଲା ମୁଇଁ ଭାଫି ଦେଲି, ମାନେ ସିଝେଇ ଦେଲି, ତାପରେ ଯାଇକିରି ପରଝିଲି। ଏଟା ସିଝେଇ ଦେଇଛେଁ, ଦେଖି ପାରୁଥିବେ। ଇହାଦେ ଅନ୍ଧାର କା ଦିଶୁଛେ, ଟିକେ ଲାଇଟ୍ ଜଲେଇ ଦେସି। ମୁଇଁ ଲାଇଟ୍ ଫେର୍ ଜଲେଇ ଦେଲି। ଆଉ ଦେଖୁନ୍, ବାଇଗନ୍ ଦୁଇଟା କେତେ ଥିଲା ଆଉ ଭାଜି ଶାଗ୍ କାଟିକିରି ଏନେ ସିଝେଇ ଦେଇଛେଁ। ଆଉ ପାଏନ୍ କେତେ ଗୁର୍ଦୁଟେ ବାହାରୁଛେ, ଏଟା ଦେଖି ପାରୁଥିବେ, କେତେ ଗୁର୍ଦୁ। ଆଉ ସେ କାଟଲା ବେଲେ ଏକ୍ ଗୁର୍ଦେ ଦେଖା ଯାଉଥିଲା, ଏଖେନ୍ ସିଝଲା ବେଲେ ଯେ ନିହି, ଟିକେ ଖାଲି। ତ ଇନେ ଦେଖ, ଏଟା ପିଆଜ୍, ମିର୍ଚା, ଲେସୁନ୍ କାଟି ଦେଇଛେଁ। ଫେର୍ ଏନକା ନନି କାନ୍ଦଲା ବେଲେ ଭଏସ୍ ଓଭରଟା ଟିକେ ଅଟକେଇ ଦେଇଥିଲି, ଆଉ ଭଏସ୍ ଓଭର ଦେଉଛେଁ। ଏନେ ସୋମବାର ଦିନଟା ବଜାର୍ ଯାଇଥିଲେ ମା, ତ ବଜାର୍ କରିକିରି ଆନିଛନ୍। ଏଟା ଦେଖୁନ୍, ଏନେ ଆମେ ଦୁହି ପରାନୀ ବସିଛୁଁ। ମୁଇଁ ଖାଉଛେଁ ଭାତ୍, ସେମାନେ ଖାଉଛନ୍ ତରବୁଜ୍। ତ ମୋର୍ ବାପାର ଗୁଟେ କଥାଟା ୟାଦ୍ ଆସିଗଲା ବେଲେ ମୁଇଁ ଭିଡିଓଟା ଟିକେ ବନେଇ ପକାଲି। ମୋର୍ ବାପା କହୁଥିଲା, କେନ୍ ଘରକେ ଦେବି ଯେ ଏନ୍ତା ଖଟେ କି ଚଉକିରେ ବସିକିରି ଖାଇବୁ ମା, କହିକିନା କହୁଥିଲା। ତ ମୋର୍ ଶଶୁର୍ ଘରେ ବି ଏନ୍ତା ବସିକିରି ଖାଉଛେଁ ଦେଖ୍। ତାପରେ କା ଏଟା ଆଉ ନେକ୍ସଟ ଡେର ଭିଡିଓ ଥିଲା। ଏନେ ଆମେ ଗଲୁଁ, ଦେଖୁନ୍ ରାସ୍ତାଟାରେ କେନ୍ତା IDC ରାସ୍ତା ଦେଇକିରି ଗଲୁଁ, ତ କେତେ ପାଏନ୍, ରୋଡ୍ ଗିରାଥି ପାଏନ୍ ଗିରା ଜମି ଯାଇଥିଲା। ଏଟା ନନିକେ ମୁଇଁ ଏନେ ଡାବିକିରି ରଖିଛେଁ, ବହୁତଟେ ଖରା ଦଉଛେ। ହସ୍ପିଟାଲ୍ ଟିକେ ଯାଇଥିଲୁଁ, ମୋର୍ ଅଣ୍ଟା ଦେହେଁ ଗିରା ବଥଉଥିଲା, ତାର୍ ଲାଗି। ଆଉ ନନି ବି କିନି ପଟି କରିକେ ଯେ ନି ପାରୁଥିଲା, 7 ଦିନ୍ ହେଇଗଲା ବେଲେ ଆମେ ଯାଇଥିଲୁଁ। ତ ଇନେ ଆମେ କଥା ଲାଗୁଥିଲୁଁ କି ଏଗରାଥି କେତେ ଚାଷ୍ ହେଇଛେ, ଆଉ ଦିନେ ସବୁ ଫ୍ୟାକ୍ଟ୍ରି ଏରିଆଟା ନେଇଯିବା, ଅଧା ନେଇଗଲାନ। ଦେଖୁନ୍ ଆଦେ ବାଉଣ୍ଡ୍ରି ମାରି ଦେଇଛନ୍। ତ ଏଗରା ବି ନେଇଯିବା। ଚାଷ୍ ବହୁତ୍ ଭଲ୍ ହେଉଛେ, କାଏଁ ଯେ ଦୁଇ ଚାଷ୍ ହେଉଛେ, କେନ୍ ଖରା ଚାଷ୍ ଟା ବି ଏଟା ହେଇଛେ। ଧାନ୍ ଗିରା ଦେଖ, ମୁଇଁ ନନିକେ ଧରିଥିଲି ନା ବେଲେ ଜୁମ୍ କରିକିରି ଦେଖେଇ ନି ପାରଲି, ତ ହେଲେ ବି ଦେଖ ହାଦେ ଗିରାଥି କେନ୍ତା ଧାନ୍ ଗିରା ପାକି ଗଲାନ। ତ ବେକାର୍ ଥି କାଏଁ ଯେ ବିକି ଦଉଛନ୍ ଲୋକ୍ ଗିରା ଯେ ପତା ନି, ଦୁଇ ଚାଷ୍ ହଉଛେ, କରବାର୍ କଥା ନା। ତ ସିଆଡ଼ୁ ଫେରି ଫୁରା କରି ଏଟା ଏନେ ଦେଖୁନ୍, ମେସିନ୍ ଆମର୍ ବନା ଚାଲିଛେ। ଏତେ ଗରମ୍ ଲାଗୁଛେ ଯେ କହନି, ବହୁତେ ଗରମ୍ ଲାଗୁଛେ। ଦେଖୁନ୍ ମୁଇଁ ଗରମରେ କେନ୍ତା ଭିଞ୍ଜେଇଛେଁ। ଆଉ ଏଟା ମୋର୍ ବେଟି। ମୁଣ୍ଡଟା ବାହାରି ଗଲା, ହାଏ ହେଲୋ କରୁଛେ। ତାର୍ ପୁତଲିର ମୁଣ୍ଡଟା, ଶାଢ଼ୀଟା ବି ପିନ୍ଧେଇ ଦେଇଛେ ଦେଖ। ଆଉ ଏନେ ଟିକେ କ୍ୟାମେରାଟା ଦେଖେଇ ଦେସି ବେଲେ ଟିକେ ପଣୁଆ ହେଇଯିସି, ଆଉ ଗେଲ୍ହ ଟିକେ ହେବାର୍ କି ହେସି। ଆଉ ଦେଖୁନ୍ ତାର୍ ଦାଁତ୍ କେନ୍ତା ଦେଖଉଛେ, ଚକୋଲେଟ୍ ଖାଇ ଖାଇକିନା କିନି ତାର୍ ଦାଁତ୍ ପୁରା ଖାଇଦେଲାନ ପୋକ୍। ଆଉ ଆମେ ଏନେ ମୋର୍ ମେସିନ୍ ବନଉଛୁଁ। ଆଉ ଆମର୍ ପୁକୁଲି ଆଉ ଗୁଟେ ଛୁଟକୁ ନନିଟା ଏନେ ଶୁଇଛେ। ଆଉ ଗୁଟେ ଦେଖ ଇନେ ମୋର୍ ବେଟିର ପଛଲା ହେଲେ କେତେ ବାଲା ଅଛେ ଦେଖ ତ। ଆଦେ, ଆଉ ଆଗଲା ଆଡ଼େ ଯେ ଚାଟଲିଟା ନ ବାହାରନି ନା, କେବେ ବାହାରବା ଯେ ପତା ନି। ମୁଇଁ ସବକେ କହୁଥିସି, ମୋର୍ ବେଟିର ଆଗଲା ଦିକିନି ବାହାରନି ନା, ପଛା ଦି ଖାଲି ଅଛେ କହେସି ବେଲେ, ବୁଧିଆର୍ ଛୁଆ ହେସନ୍ ହେନ୍ତା କହିକିନା କହେସନ୍ ଲୋକମାନେ। ତ ଏନେ ଦେଖୁନ୍, ଆମେ ଏତ୍କିଟା ଚାର୍ ଜଣ୍ ଲାଗିଛୁଁ ମେସିନ୍ ମୋର୍ ସଜାବାର୍ ଲାଗିନ୍। ବହୁତ୍ ଦିନ୍ ହେଲା ପଡ଼ି ରହିଛେ ନା, ବେଲେ ଏଟା ଟିକେ ବନଉଛୁଁ ସିଲାବି କହିକିନା। ଏନ୍ତା ନ ଯେତା କଥା ଦିନଟା ହେଲା, ବାଦରେ ରାତି ଏଟା ଆମେ ଆନିଥିନୁ ଚିକେନ୍, ଯେନ୍ ଲାଗିନ୍ କି ମୋର୍ ଝିଅର୍ ତାର୍ ବେଟି ହେଇଥିଲା, ତାକେ ବି ଭିଡିଓରେ ନି ଆନି। ତ ଏଟା ଦେଖୁନ୍, କେତେ ସାରା ପାଏନ୍ ବାହାରୁଛେ, ଆଉ ଦେଖ କେତେ ବଡ଼୍ ବଡ଼୍ ପିସ୍ ଦେଖ, ଆଦେ ମୁଇଁ ଆପଣମାନକେ ଦେଖଉଛେଁ। ଆଉ ବହୁତଟେ ବର୍ଷା ହେଇଛେ ଆମର୍ ଦି, ଏଖେନ୍ ଲାଇନ୍‌ଟା ଭାଗି ଦେଇଛେ। ଟାଇମ୍ ହେଇଗଲା 8 ବାଜିଗଲା। ତାର୍ ବାପା ଡ୍ୟୁଟି ଯାଇଥିଲେ, ଡ୍ୟୁଟି ଆଡ଼ୁ ଏଟା ଫୋନ୍ କଲି, ଆନିକିରି ଆଇବ ଗୋ, କାଏଲ୍ ଭାଗ୍‌ବା ପୁରୀ କହେଲି। ମୋର୍ ଝିଅ ଫୋନ୍ କରିଥିଲା, ଆନି ଛାଡ଼ବ ଅଧା ଦୂର୍‌କେ, ଆମେ ଯିମୁ ଅଧା ଦୂର୍ ଆନିକା ଯେ କହେଲା ବେଲେ ହଁ କହେଲି। ରହିଯିବାକେ ମନ୍ ଥିଲା ତାକେ, ବାକି ମୋର୍ ଝିଅ କହେଲା ଟିଉସନ୍ ନାଗା ହେବା, ଆନିଦେବ କହେଲା ବେଲେ ହଁ କହେଲି। ଆଉ ଏଟା ଆଉ ଚିକେନ୍‌ଟା ଆନି ଆସ୍‌ବ ଗୋ କହେଲି, କୁନୁଆ କର୍ମା କହେଲି। ଆଉ ଏଟା ଲାଇନ୍ ଭାଗି ଦେଇଛେ, ବାହାରେ ବାହାରିଛେଁ ଦେଖୁନ୍, ଆଉ ପୁରା ପାଏନ୍ ଦେଖ, ବର୍ଷା ଆସିକିରି ଆମର୍ ଘର୍, ଆମର୍ ଦୁଆର୍‌ଟା ପୁରା ପାଏନ୍ ପାଏନ୍ ହେଇଯାଇଛେ ଆଉ ଅନ୍ଧାର୍ ହେଇଯାଇଛେ। ଏନୁ ଟିକେ ଭିଡିଓଟା କାଟି ଦେସି, ଅନ୍ଧାରଟା ଦେଖା ନି ଯାଉଛେ। ହଁ କହୁଛେ ଆମର୍ ନନୀ। ଫେର୍ ଦେଖ, ଆମର୍ ନନୀକେ କିନି କେନ୍ ସେ ପଟି କରି ନି ପାରୁଥିଲା କହେଲି କିନି, ବେଲେ ମେଡିସିନ୍ ଗୁଟେ ଦେଇଥିଲା, ଏନ୍ତା ମଲମ୍ ଟାଇପ୍‌ର ଦେବ କହିକିନା, ତ ହେନ୍ତାଟା ଦେଲି ବେଲେ ପଟି କର୍ଲା ବେଲେ ଏଖେନ୍ ଟିକେ ଆରାମସେ ଭଲ୍ କିନା ଅଛେ।